ଗୋ ଦୂତୀ, ସେ ତ ମୋର୍ ପାସେ ନେଇନ। ବାବୁରେ ବାଦି, ଆସବେ ତ। ହଏ, ହଏ। ହେ ଆସ ଗୋ ଦୂତୀ, ମୋର୍ ରସବତୀ, ଆସ ଗୋ ଦୂତୀ, ମୋର୍ ରସବତୀ। ବାବୁରେ, ଆଜି ମୁଇଁ ବଡ଼ା ବିପଦରେ ପଡ଼ି ଯାଇଛେଁ। ତୁଇ ଫେର୍ କାହିଁ ବିପଦରେ ପଡ଼ିଛୁ? କେନ୍ତା ବିପଦରେ ପଡ଼ିଛେଁ ଜାନିଛୁ? ହଁ, କାହିଁ ବିପଦରେ ପଡ଼ିଛୁ? ଆଜି ସେ ତ୍ରେତୟା ଯୁଗର କଥା ମୋର୍ ମନେ ଗୁଟେ ପଡ଼ିଗଲା। କାଁ ପକେଇଛୁ? ତ କେନ୍ତା ଜାନିଛୁ ବାବୁ? କେନ୍ତା କଥା? ତ୍ରେତୟା ଯୁଗରେ ଯେତେବେଲେ ସୀତା ଦେବୀ ପାତାଳକେ ଯେତେବେଲେ ଯାଉଥିଲେ, ସେତେବେଲେ କାଣା ହେଇଛେ, ତାକର ପନତ କାନିକେ ଧରିଥିଲି ବାବୁ। ପନତ କାନିକେ ଧରିଥିଲି। ସେତେବେଲେ ସୀତା କହିକରି ଗଲେ, ପ୍ରଭୁ, ଇ ତ୍ରେତୟା ଯୁଗରେ ଆମର ଆର୍ ଭେଟ ନାଇଁ ହୁଏନ, ଦ୍ୱାପର ଯୁଗରେ ଭେଟ ହେବା ବୋଲି କହିଥିଲେ। କେନ୍ତା ବୋଇଲେ? ତ ସେ କଥାକେ ମୋର ମନେ ଆଜି ପଡ଼ିଗଲା ବାବୁ। କେନ୍ତା ହେଇଛେ? କେନ୍ତା ବଦରେ ଜାନିଛୁ? କେନ୍ତା ହେଇଛେ? ଆରେ ହାୟ ରେ, ହାୟ ରେ, ହାୟ ବୋ ଢୁଲିଆ ମତେ ହାୟ। ଆରେ ହାୟ ରେ, ହାୟ ରେ, ହାୟ ବୋ ଢୁଲିଆ ମତେ ହାୟ। ହେ ରାଧାର ପିରତି ବାଇ କଲା ରେ, ହେ ରାଧା ପିରତି ମାରି ଦେଲା ରେ। ବାବୁ, ତାକର କଥା ମୋର ମନେ ସବୁବେଲେ ପଡୁଛେ। କେନ୍ତା ହଉଛେ? ଆରେ ହାୟ ରେ, ହାୟ ରେ, ହାୟ ବୋ ଢୁଲିଆ ମତେ ହାୟ। ହାୟ ରେ, ହାୟ ରେ, ହାୟ ବୋ ଢୁଲିଆ ମତେ ହାୟ। ହେ ରାଧାର ପିରତି ବାଇ କଲା ରେ, ରାଧାର ପିରତି ମାରି ଦେଲା ରେ। ହାୟ ରେ, ହାୟ ରେ, ହାୟ ବୋ ଢୁଲିଆ ମତେ ହାୟ। ହେ ରାଧାର ପିରତି ମାରି ଦେଲା ରେ, ରାଧାର ପିରତି ବାଇ କଲା ରେ। ଏ ତାର ଲାଗି ସିନା ମୁଇଁ, ମୋର ଲାଗି ସିନା ନାଇଁ, ତାର ଲାଗି ସିନା ମୁଇଁ, ମୋର ଲାଗି ସିନା ନାଇଁ, ତାର କଥା ବାଲି ବାଲି ଦିନ ଗଲା ରେ, ଗଲା ରେ, ଗଲା ରେ। ହେ ରାଧାର ପିରତି ବାଇ କଲା ରେ, ହେ ରାଧାର ପିରତି ବାଇ କଲା ରେ। ହାୟ ରେ, ହାୟ ରେ, ହାୟ ବୋ ଢୁଲିଆ ମତେ ହାୟ। ହେ ରାଧାର ପିରତି ଯାହା କଲା ରେ, ହାୟ ରାଧାର ପିରତି ମାରି ଦେଲା ରେ। ବାବୁରେ, କେନ୍ତା ହେଇଛେ ଜାନିଛୁ? ଆରେ କାଲି ମୁଇଁ ଦେଖିଥିଲି କଥା ହେଲା ନାଇଁ, ତାର ବିନେ ମୋର ମନ ହେସି ବାଇଁ ବାଇଁ ରେ, ହେସି ବାଇଁ ବାଇଁ। ଆଜି ମୁଇଁ ଦେଖିଥିଲି କଥା ହେଲା ନାଇଁ, ତାର ବିନେ ମୋର ମନ ହେସି ବାଇଁ ବାଇଁ ଗୋ, ହେସି ବାଇଁ ବାଇଁ। ଆରେ ତାର ଲାଗି ସିନା ମୁଇଁ, ମୋର ଲାଗି ସିନା ନାଇଁ, ତାର ଲାଗି ସିନା ମୁଇଁ, ମୋର ଲାଗି ସିନା ନାଇଁ, ତାର କଥା ବାଲି ବାଲି ଦିନ ଗଲା ରେ, ଗଲା ରେ, ଗଲା ରେ। କେନ୍ତା କର୍ମା? କାଁ କର୍ମା? ଆଜି ମୁଇଁ ବଡ଼ା ବିପଦରେ ପଡ଼ିଛେଁ। ତୁଇ ଫେର୍ କାହିଁ ବିପଦରେ ପଡ଼ିଛୁ? କାହିଁ ବିପଦରେ ପଡ଼ିଛେଁ ଜାନିଛୁ? ନାଇଁ ଜାନବା। ଆଜି ମୁଇଁ ଯମୁନାକେ ଯାଇଥିଲି। ହଁ। ଗାଈ ଚରେଇ ଯାଇଥିଲି, ସେତେବେଲେ ଗୁଟେ ଜିନିଷଟେ ଦେଖଲା ବେଲେ ମୋର୍ ମନ୍ ଠିକ୍ ନାଇଁ ଲାଗଲା। ଏ ବା, କାଁ ଜିନିଷ ଦେଖିଛୁ? କାଇଁ ଜିନିଷ ଦେଖିଛେଁ? ହଁ। ମୋର୍ ରାଧା ମାଇ ଚାଲି ଚାଲି ଯାଉଥିଲେ। ତ ମୁଇଁ ଦେଖଲା ବେଲେ ମୋର୍ ଆଖି ଆର୍ ନିଦ ନାଇଁ। ତୁଇ ମୋର୍ ମାଇକେ ଟିକେ ଆନିଦେବୁ ଯା। ବା, ରାଧା ମାଇକେ ଦେଖିଛୁ? ହଁ। ବା, ମାଇ ବଲସୁ ଆର୍ କେନ୍ତା କାମ କରୁଛୁ ରେ? ଟିକେ ଆନିଦେବୁ ଯା, ଦେଖିମି ଖାଲି। ତୋର୍ ମାଇକେ ଭଲ୍ ପାଉଛୁ? ଭଲ୍ ନାଇଁ ପାଏବାର୍, ଦେଖିମି ଖାଲି, ମୋର୍ ଆଖି ଟିକେ ଦେଖିଲେ ମନମୁଗ୍ଧ ହେମି, ବୁଝଛେଁ? ଓ, ଦେଖବାର୍ ଲାଗି ଡାକୁଛୁ? ଖାଲି ଦେଖବାର୍ ଲାଗି। ତୁଇ ମୋର୍ ମାଇକେ ଟିକେ ଆନିଦେବୁ ଯା ବାବୁ। ଏ ବା, ମଇଲା ରେ ବା, ଏ କାହାର ଘରର୍ ଭୁଆସେନ୍‌କେ ମତେ ପଠଉଛେ? ବାବୁରେ। ଆର୍ ଗୁଟେ ତଲେ ପଡ଼ବା, ସବୁ ମରୁ। ତଲେ ଆର୍ ଗୁଟେ ନାଇଁ ପଡ଼େ, ଖାଲି ମଞ୍ଜ ପିଟି ପଡ଼ବା। ହଁ। ହେନ୍ତା ନାଇଁ ସେ ରେ ବାବୁ, ତୁଇ କହେବୁ ଯା, ମୋର୍ ମାଇକେ, ବାବୁରେ, ମୋର୍ ମାଇକେ ଟିକେ ଆନିଦେବୁ ଯା ବାବୁ। ଏ ବା, ତୋର୍ ମାଇକେ ତ ମୁଇଁ ନାଇଁ ଯାଇପାରେ। କେନ୍ତା କରବୁ? ମୋର୍ ଦ୍ୱାରା ହେ କାମ ନାଇଁ ହୁଏ। କାହାର ଦ୍ୱାରା ହେବା? ମିଶ୍ର ଆଜ୍ଞା ପଠାଲେ ପଲାଲେ। ଆମର ମିଶ୍ର ଆଜ୍ଞା ପଲେଇ ଗଲେ, ତାକରକେ ପଠେଇଦେଲେ ହେଇଥିତା। ତାକର ୟୁଙ୍ଗର ଗାଡ଼ି ଅଛେ। ହଁ, ଆମର କଲତା ଆଜ୍ଞାକେ ପଠାଲେ ବି ଚଲବା। ହଁ, ତାକର ବୁଲେଟ ଅଛେ। ହେଁ? ବୁଲେଟ। ହଁ, ତାକର ବୁଲେଟ ଅଛେ। ତ ବାବୁ, କାହାର ଦ୍ୱାରା ହେବା ଇ କାମଟା? ଏ ବା, ସେ ଆମର ସଜନୀ ଘରକୁ ଡାକମା। ସଜନୀ ବୋଇଲେ? ତାଲବରା ଘରେ। ସଜନୀ ବୋଇଲେ? ସଜନୀ ବୋଇଲେ ଜାନବା? ନାଇଁ। ସେ ଆମର ଉଦ୍ଧର ମା। ବୋଇଲେ ସେ ଦୂତୀ ସଜନୀ? ହଏ, ହଏ, ହଏ। ସେ ଗୋପପୁର? ହଁ, ହଁ। ବୋଇଲେ ଡାକମି? ଡାକ ଦେ। ଦୂତୀ ଗୋ! ତମେ ଯେନେ ବି ଅଛ ଧନ, ଝାଇଁ କଲା ଟିକେ ଆସ। ଦୂତୀ ଗୋ ବୋଇଲେ ପଲେଇ ଆଇବା ଦୂତୀ। ବୋଇଲେ କେନ୍ତା କଲେ ଆଇବେ? ଦୂତୀ ଗୋ ହେନ୍ତା କି ନାଇଁ ଡାକଲେ ବୁଆ। କେନ୍ତା କରି ଡାକଲେ ଆଇବେ? ଦୂତୀ ଘରକୁ ଟିକେ ରସେଇ ବସେଇକି ଡାକ ଦେ। ରସେଇ ବସେଇକି ଡାକଲେ ଯେ। ହଉ। ହେନ୍ତା କି ଡାକ ଦେ। ହେ ମୋର ଧନ ମାଲିକେ, ମୁଇଁ ଦେଖଲା ବେଲୁ ଗୋ। ବାବୁରେ ଦିଲୀପ, ହେ ମୋର ଢୁବଡ଼ି ମାଇକେ ମୁଇଁ ଦେଖଲା ବେଲୁ ରେ। ମୋର ମାଇର ମୁହଁ କେଡ଼େଟା ଜାନିଛୁ? କେଡ଼େଟେ? ହେ ମୋର ଏଡ଼େ ମୁହିଁକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର ସପୁର ମୁହିଁକେ ମୁଇଁ ଦେଖଲା ବେଲୁ ରେ। ଇ ମୋର ମନ ସୀତନା ବନା ରେ ସୁନା, ମୋର ଧନ, ମୋର ରାନୀ, ଆସ ଗୋ ମୋର ଦୂତୀ ନବୀନା। ମୋର ରାନୀ, ମୋର ଧନ ଗୋ, ମୋର ସୁନା ରେ, ଆସ ଗୋ ମୋର ଗେହ୍ଲେଇ ସୁନା। ଓ, ଇଟାକେ ଧର୍। ଇଟାକେ ଧର୍, ଇଟାକେ। କାଁ କରମି ଏଟା? ଆର୍ ମତେ ଏନ୍ତା କହୁଛୁ, ତୋର ମାଇ ଆଉ। ବୋଲେ ତୁଇ କେଁ? ମୁଇଁ ଭାଲ ଦୂତୀ ଆସିଗଲେ ବୋଲୁଥିଲି। ମତେ ସୁନା ଗୋ, ରାନୀ ଗୋ ବୋଲୁଛେ ମତେ। ବାବୁରେ ଦିଲୀପ, ହେ ମୋର ଧନ ମାଲିକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର ସପୁର ମୁହିଁକେ ମୁଇଁ ଦେଖଲା ବେଲୁ ରେ। ହେ ମୋର ଧନ ମାଲିକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର ରାଧା ମାଇକେ ମୁଇଁ ଦେଖଲା ବେଲୁ ରେ। ଇ ମୋର ମନ ସୀତନା ବନା ରେ ସୁନା, ମୋର ଧନ, ମୋର ରାନୀ, ଆସ ଗୋ ମୋର ଦୂତୀ ନବୀନା। ମୋର ଧନ, ମୋର ସୁନା, ଆସ ରେ ମୋର ନବ ନବୀନା। ଧନ ମାଲିକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର ଉଷାର ମୁହିଁକେ ମୁଇଁ ଦେଖଲା ବେଲୁ ରେ। ହେ ମୋର ସପୁର ମୁହିଁକେ ମୁଇଁ ଦେଖଲା ବେଲୁ ଗୋ। ଇ ମୋର ମନ ସୀତନା ବନା ରେ ସୁନା, ମୋର ଧନ, ମୋର ରାନୀ, ଆସ ଗୋ ମୋର ଦୂତୀ ନବୀନା। ମୋର ଧନ, ମୋର ସୁନା, ଆସ ରେ ମୋର ନବ ନବୀନା, ଆସ ଗୋ ମୋର ଦୂତୀ ନବୀନା। ବାବୁରେ ଦିଲୀପ, କେନ୍ତା ହେଇଛେ ଜାନିଛୁ? କାଣା ହେଇଛେ? ଆଗୋ ଡେବିରି ନାକେ ତାର ନଥତେ ପିନ୍ଧିଥାଏ, ମୁହୁକେ ଯାଉଥାଏ ଝକି ରେ ସୁନା, ମୁହୁକେ ଯାଉଥାଏ ଝକି। ବାବୁରେ ଦିଲୀପ, ଏଡ଼କି ଟିକେ ନାକେ ପିନ୍ଧିଥାଏ। ଏଡ଼େ ଟିକେ? ଏଡ଼େଟା ଟିକେ। କାଣା ବୋ? ମାନେ ନଥଟେ ପିନ୍ଧିଥାଏ, ଏଡ଼କି ନଥଟେ। ଓ, ନଥ ପିନ୍ଧିଥା। ଖାଲି ତାର ମୁହୁଁକେ ଖାଲି ଝକି ଯାଉଥାଏ ପୁରା, ସୁନା କି ହୀରା ଭଳିଆ। ସେ ଦୁର୍ଗା ନଥ ଏବେ ନାଇଁ ବାହାରିଛେ। ହଁ। ହେତରେ ଗୁଠି ଲାଗିଛେ, ଗୁଠି। ବାବୁରେ, ଦେଖ ତ, ଏଡ଼େ ମୁହୁଁଠାନେ, ହଁ, ଏଡ଼କିଟା ଟିକେ ଲଟକିଛେ। ଲଟକିଛେ। ସେଟା କେନ୍ତା ଝକୁଛେ ଜାନିଛୁ? କେନ୍ତା ଲାଗୁଛେ? ଆଗୋ ଡେବିରି ନାକେ ତାର ନଥତେ ପିନ୍ଧିଛେ, ମୁହୁଁକେ ଯାଉଥାଏ ଝକି ରେ ସୁନା, ମୁହୁଁକେ ଯାଉଥାଏ ଝକି। ମୋଲ କରି ହସି ଦେଲେ ଧନମାଲି, ନାଇଁ ହେଉଥାଏ ଟାକି ମୋର ସୁନା, ନାଇଁ ହେଉଥାଏ ଟାକି। ଡେବିରି ନାକେ ତାର ନଥତେ ପିନ୍ଧିଥାଏ, ମୁହୁଁକେ ଯାଉଥାଏ ଝକି ରେ ସୁନା, ମୁହୁଁକେ ଯାଉଥାଏ ଝକି। ଡେବିରି ନାକେ ତାର ନଥତେ ପିନ୍ଧିଥାଏ, ମୁହୁଁକେ ଯାଉଥାଏ ଝକି ରେ ସୁନା, ମୁହୁଁକେ ଯାଉଥାଏ ଝକି। ଆର୍ ମୋଲ କରି ହସି ଦେଲେ ଧନମାଲି, ନାଇଁ ହେଉଥାଏ ଟାକି ରେ ସୁନା, ନାଇଁ ହେଉଥାଏ ଟାକି। ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ବାବୁରେ, ସୁନାରେ କି ରୂପାରେ କି ହୀରାରେ ଗଢ଼ା ଯେ, ଖାଲି ମୁଇଁ ଦେଖିକରି ପାଗଲ ହେଇଗଲି। ବାବୁରେ, କେନ୍ତା ପାଗଲ ହେଲି ଜାନିଛୁ? ଖାଇ ସାରଲା ପରେ ଆର୍ ମତେ ଭୋକ୍ ନାଇଁ ଲାଗବା। ପିଇ ସାରଲା ପରେ ଆର୍ ଶୋଷ ନାଇଁ। ପିଇଲା ପରେ ଆର୍ ଶୋଷ ନାଇଁ ଲାଗବା। ଶୁଇ ସାରଲା ପରେ ଆର୍ ମତେ ଟୋଟାଲି ନିଦ୍ ବି ନାଇଁ ହେଲା। ମୁଇଁ ହେଥିଲାଗି ଭାବି ଗଲେ ମରି ଯାଏତି ବୋଲଛେଁ। ଭାବି ଗଲେ ମରି ଯାଏତି। ଭାବି ଗଲେ ମରି ଯାଏତୁ? ହଏ, ହଏ। ଦେଖବ ତାର କଥା, ଭାବି ଗଲେ ମରି ଯାଏତୁ। ବୋଲେ, ବୋଲେ। ଉଲ୍ଟିଆ ବୋଲେ, କେନ୍ତା ସେ କହେ? ମରି ଗଲେ ଭାବି ଯାଏସନ୍। ଓହୋ, ମରି ଗଲେ ଭାବି ଯାଏସନ୍। ମୁଇଁ ଭାବି ଗଲେ ମରି ଯାଏସନ୍ ବୋଲୁଥିଲି। ବୋଇଲେ ବାବୁ, ଇ ଡଣ୍ ନଚା ଥିବାର ତୁଇ ମରବୁ ଯେ ଡଣ୍ କିଏ ନାଚି ଦେବା? ପିଟବେ। ହେତି ଲାଗି ଡଣ୍ ଡୁଣା ସରାମି ଆର୍ ମରମି ବୋଲୁଛେଁ। କଣ କହୁଛୁ? ହେଁ? ହେତି ଲାଗି ଭାବି ଗଲେ ମରି ଯିମି ବୋଲୁଛେଁ। ବାବୁରେ, ଆଗୋ ଡେବିରି ନାକେ ତାର ନଥଟେ ପିନ୍ଧିଥାଏ, ମୁହୁଁକେ ଯାଉଥାଏ ଝକି ରେ ସୁନା, ମୁହୁଁକେ ଯାଉଥାଏ ଝକି। ମୋଲ କରି ହସି ଦେଲେ ଧନମାଲି, ନାଇଁ ଆଏ ତାକେ। ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ଆର୍ ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ବାବୁରେ, ଦେଖିଦେଲେ ମତେ ଛାଇ ମାରଲା ରୋଗ ଲାଗୁଛେ। ଏ ପିଲା, ପାନି ଟିକେ ଛୁପି ହୋ। ଆର୍ ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ହେ ଦେଖି ମନ ଆସି ତ ନା ବନା ରେ ସୁନା, ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ଦୁତି ନବୀନା। ମୋର୍ ଧନ, ମୋର୍ ରାନୀ, ଆସ ରେ ମୋର୍ ଗେହ୍ଲେଇ ସୁନା। ଧନ ମାଲିକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର୍ ସୁନ୍ଦରୀ ମାଇକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର୍ ସପୁର ମୁହିଁକେ ମୁଇଁ ଦେଖଲା ବେଲୁ ରେ। ଇ ମୋର୍ ମନ୍ କେ ଚିତ ନା ବନା ରେ ସୁନା। ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ଦୁତି ନବୀନା। ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ନବ ନବୀନା। ବାବୁରେ ବାଦି। ତୋର ବାଦି ଛିଡ଼ାବୁ ଭଲିଆ ଲାଗଲାନ। ଛିଡ଼ବା। ଧାମସ ପଟାବୁ ତ। ହେନ୍ତା ନାଇଁ କରବୁ, ଡଁଡ଼ ବନ୍ଦ ହେଇଯିବା। ବାବୁରେ। ତ କେନ୍ତା କର୍ମା? ଦୂତୀ ଘରେ ଆଉଛନ୍ କି ନାଇଁ? ଏ ପିଲା, ଦୂତୀ ତ ଟିକେ ରସାଲିଟା। ହଁ। ଟିକେ ଦୂତୀକେ ରସେଇ ବସେଇ ଡାକଲେ ନାଇଁ ଆଏବା। ଦୂତୀକେ ରସେଇ ବସେଇ କରି ଡାକଲେ ଯେ ଆଇବେ? ହଏ, ହଏ। ତ କେନ୍ତା ବଦରେ ଡାକଲେ ଆଇବେ? ରସେଇ ବସେଇ କରି। ହଏ। ହେ ଆସ ଗୋ ଦୂତୀ। ହଏ। ମୋର ରସବତୀ। ଆସ ଗୋ ଦୂତୀ। ମୋର ରସବତୀ। ଆର୍ ଯାହାକେ ମୁଇଁ ଦେଖୁଛେଁ ସପନ, ଆର୍ ଯାହାକେ ମୁଇଁ ଭେଟିଛେଁ ସପନ ଗୋ ଦୂତୀ। ହେ ମୋର ରସବତୀ, ମୋର ପାଚଲା ଲେତି, ମୋର ସୁରୁଷବତୀ, ମୋର ମୋହନବତୀ। ସେ ତ ମୋର